ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର୍ ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଆଜି ମଇଦା ଏଟା ବାହାର କରିଛି। ମଇଦାରେ ଗୁଟେ ଜିନିଷଟେ ବନାମା। କାଣା ବନଉଛେ ଦେଖୁନ୍, ଗଜା ଟାଇପ୍‌ର ଟିକେ ବନଉଛେ। ଟିକେ କସ୍ତୁରୀ ମେଥି ଦେଇଛି, ଲୁଣ ଆଉ କଳା ଜିରା ଦେଇଛି, ଆଉ ଘିଅ ଟିକେ। ଜାଣିକି ଯେନ୍ତି ମୁଠା ହବ ହେତ୍କି ଦେଖିକି ମାପିକି କିଛି ନାଇଁ ଦେଇ, ଟିକେ ଟିକେ ଦେବେ, ଦେଇକରି ସାନି ଦେବେ ଏନ୍ତି। ଯଦି ମୁଠା ହେଇଯିବ ହେଲେ ଜାନଲେ ଠିକ୍ ଲାଗିଛି ବୋଲିକିରି। ଆଉ ତାପରେ ପାଣି ଦେଇକି ଆସ୍ତେ ଆସ୍ତେ ସାନି ଦେବେ। ତାପରେ ଏଇଟା ଘିଅକୁ ଗରମ କରିକି ରଖିଥିଲି, ହେଟାରେ ମଇଦା ଚାମଚେ 2 ଚାମଚ ଦେଇଦେଲି, ଆଉ ହେଟା ଲେମ୍ବୁ ଚିପି ଦେଇଛି। ଲେମ୍ବୁ ଚିପି ଦେଲେ ଟାଣ୍ ନାଇଁ ହୁଏ ଜଲ୍ଦି କରି ଘିଅଟା। ହେଟା ସାନି ସୁନାକି ରଖିଦେଲି। ତାପରେ ଏଇଟା ସବୁ ଗୁଲା ବନେଇ ଦଉଛେଁ। ଦେଖୁନ୍, ବହୁତ ସହଜ ଏ ଆଉ ଭଲ୍ ଟେଷ୍ଟ ଲାଗ୍ସି, ଆଉ କେତେ କ୍ରିସ୍ପି ହେସି ଯେ ଦେଖବେ। ଦେଖୁନ୍, ଏଟା ସବୁ କେନ୍ତା ଗୁଟେ ଗୁଟେ କରି ଗୁଲା ସବୁ ବେଲି ଦେମି ରୁଟି ବାଗିର୍ ସବୁ। ହେଟା ବେଲି ସାରିଦେଲି, ଆଉ ତାପରେ ସବୁ ହେ ଯେନ୍ ଘିଅକେ ରଖିଥିଲି ସେଟାକେ ସବୁଆଡ଼େ ଦଉଛେଁ। ଦେଖୁନ୍, ସମାନ ଲଗେଇଦେମି। ଆଉ ଗୁଟେ ଉପରେ ଗୁଟେ ଦେଇକି ପାଞ୍ଚଟାକେ ପୁରା, ପାଞ୍ଚଟା ଯେନ୍ ବେଲିଥିଲି, ତାର୍ ଉପରେ ତାର୍ ଉପରେ ସବୁକେ ଦେଇଦେମି। ଦେଖୁନ୍, ମୋର୍ ଚ୍ୟାନେଲ୍‌କେ ଯେନ୍‌ମାନେ ନୂଆ କରି ଆସିଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦଉନ୍। ଆଉ ଯେନ୍ତା ଆଗ୍‌କେ ଚ୍ୟାନେଲ୍‌ଟା ବଢ଼ବା, ସେଟା ସେନ୍ତି ସୁବିଧା କରୁନ୍। ଆଉ ଫେସବୁକ୍‌ରେ ଯେନ୍‌ମାନେ ଦେଖୁଛନ୍ ବି, ଫଲୋ କରି ଲାଇକ୍ କରୁନ୍। ଦେଖୁନ୍ ଏଇଟା, ତାପରେ ଏନ୍ତାକି ଭାଙ୍ଗିଦେମି, କାଇଁ ଲେୟାର୍ ବାହାରବା ବୋଲିକି ମୁଇଁ ଏଇଟା କରିଛି। ଦେଖୁନ୍ ଏନ୍ତା, ଏଇଟା ପୁରା ଭାଙ୍ଗି ଦେଇଥିଲେ ବି ହେଇଥିତା, ହେଲେ ମୁଇଁ ଫେର୍ ଅଧା ଅଧା କରି ଭାଙ୍ଗଲି ଏଇଟା। ଏଇଟା ଗୁଟେ ଉପରେ ଗୁଟେ ପୁରା ଭାଙ୍ଗି ଦେଇଥିଲେ ବି ଭଲ୍ ହେଇଥିତା। ସେକେଣ୍ଡ ଟାଇମ୍ ଯେନ୍ କରିଛେ, ହେନ୍ତା କରି କରିଛେ। ଏଇଟା ଦେଖୁନ୍, ପୁରା ଚାର୍ କୁଣିଆ କରି ବେଲି ଦେମା, ସମାନ କରି ସବୁ ପୁରା ବେଲି ସାରିଲା ଉତରୁ ଯିଏ ଯେନ୍ତା ସାଇଜ୍‌ର କାଟି ହେବା, ମୁଇଁ ଟିକେ ବେଶୀ ବଡ଼୍ ବଡ଼୍ ନାଇଁ କରି, ଗଜା ଯେନ୍ତା କଟା ହେସି, ହେନ୍ତା ଚାର୍ ଚାର୍ କୁଣିଆ କରି କାଟିଛେଁ, ବେଶୀ ଲମ୍ବା ନାଇଁ କରି। ଦେଖୁନ୍, ଏନ୍ତା ବେଶୀ ବଡ଼୍ ବଡ଼୍ ନାଇଁ କରି, ହେନ୍ତା କରି ସବୁକେ କାଟି ଦେଇଛେଁ। ଦେଖୁନ୍, ଏନ୍ତା କରି ସବୁକେ ହେନ୍ତା କରି କାଟିକି ରଖିଦେଇଛେଁ। ତାପରେ କାଟି ସାରିଲି ଆଉ ଏଟା ତେଲ କରେଇ ବସାଇଲି। ତେଲ କରେଇ ବସେଇଲି, ତେଲଟା ଗରମ ହେଇଗଲେ ପୁରା ବନ୍ଦ କରିଦେଇଛେଁ ଗ୍ୟାସଟାକୁ। ଆଉ ତାପରେ ଏଟା ପକେଇଲି। କାଏଁ ବୋଇଲେ ଯଦି ଗରମ ବେଶୀ ହେଇଯିବା ହେଲେ ତାର୍ ଲେୟାର୍ ଗୁଡ଼ାକ ନାଇଁ ଖୁଲେ। ଦେଖୁନ୍, ଏଟା କେନ୍ତା ଖୁଲିଛେ ଯେ। ପୁରା ଥଣ୍ଡା କରିଦେଇକି ତାପରେ ଫେର୍ ଚଲେଇଦେଲି, ଗ୍ୟାସ୍‌କେ ଜଲେଇଦେଲି। ଦେଖୁନ୍, କେତେ ବଢ଼ିଆ ହେଇଛେ ଯେ। ଦେଖୁନ୍, ଲେୟାର୍ ଗୁଡ଼ା କେତେ ବଢ଼ିଆ ଖୁଲିଛେ। ଦେଖୁନ୍, ଦେଖୁନ୍, କେତେ ବଢ଼ିଆ ହେଇଛେ ଦେଖୁନ୍।